କାଦୋ ଭିତରେ ଦେଶର ଭବିଷ୍ୟତ। ସ୍କୁଲ ଆଗେ ଜମୁଛେ ଆଁତେକ୍ ପାଏନ୍। ସବୁଦିନ ହଇରାଣ ହେଉଛନ୍ ପିଲା। ଇନେ ପ୍ରଶ୍ନ ଉଠୁଛେ, କେବେ ହେବା ଡ୍ରେନେଜ ବ୍ୟବସ୍ଥା? ପଡ଼ବା କେଁ ବୌଦ୍ଧ ଜିଲ୍ଲାପାଳଙ୍କର ନଜର? କାଦୋ ଭିତରେ ଦେଶର ଭବିଷ୍ୟତ। ସ୍କୁଲ ଆଗେ ଜମୁଛେ ଆଁଠେକ୍ ପାଏନ୍। ସବୁଦିନ ହଇରାଣ ହେଉଛନ୍ ପିଲା। ଘାଏ ଭଲ୍ କରି ଦେଖୁନ୍, ଇଟା କେନ୍ସି ବର୍ଷା ଦିନର ଦୃଶ୍ୟ ନୁହେଁସେ। ଇହାଦେ ସ୍କୁଲ ଆଗେ ଜମିଛେ ଆଁଠେକ୍ ପାଏନ୍। ଗଲା 9 ମାସ୍ନୁ ଏତକା ସମୟ ହେବା କାଦୋ ପାଏନ୍ ଭିତରେ ଜାନା ଆନା କରୁଛନ୍ ସ୍କୁଲ ପିଲା। ଇଟା ହଉଛେ ବୌଦ୍ଧ ସଦର ବ୍ଲକ ତାଲପଦର ଗାଁର ସରକାରୀ ଉଚ୍ଚ ପ୍ରାଥମିକ ବିଦ୍ୟାଳୟର ଦୃଶ୍ୟ। ନଲକୁଆଁ ଲାଗିରି ଡ୍ରେନେଜ ବ୍ୟବସ୍ଥା ନାଇଁ ଥିବାନୁ ସ୍କୁଲ ଆଗେ ପାଏନ୍ ଜମି ରହୁଛେ। ଖାଲି ସ୍କୁଲ ପିଲା ନୁହେଁସେ, ଇ ରାସ୍ତାନେ ଯିବାଟା ମୁସ୍କିଲ ହେଇ ପଡ଼ିଛେ। ଇ ନେଇକରି ବାର ବାର ଅଭିଯୋଗ କଲେ ଭିଲ୍ କିଏ କିଛି ନାଇଁ ଶୁନବା। ଇଟା ତ ଇ ପାନି ତ ଅଷାଢ଼ ମାସୁ ହେଲାନ ଅଛେ, 5-6 ମାସ ହେଇଗଲାନ। ଆଉ ନଲକୁଁକେ ଆସବାର୍ ଲାଗି ବହୁତ ଅସୁବିଧା ହଉଛେ। ହେଥିର୍ ଲାଗି ସରକାର ଟିକେ କିଛି ସହାୟତା କଲେ ଭଲ୍ ହେତା। ଆମେ ସରପଞ୍ଚ ଠାରୁ ଆମର୍ ଜିଲ୍ଲାପାଳ ସହିତ ଆମେ ସେଟାକେ ଆମେ ଅଭିଯୋଗ କଲେ ବି ମଧ୍ୟ ସେଟା କିଛି ଶୁଣବାକୁ ନାଇଁ। ତେଣୁ ସେ ପାନି କେନ୍ତି ନିଷ୍କାସନ ହେବ, ଆଉର୍ କିଛି ଆମର୍ ସ୍କୁଲର କିଛି ଡେଭଲପମେଣ୍ଟ ଉପରେ ଅନେକ ଛାତ ଘର ବି ମଧ୍ୟ ଭଙ୍ଗାରୁଜା ହେଇ ପଡ଼ିଛେ। ଆପଣମାନଙ୍କୁ ବିହିତ ଅନୁରୋଧ କରୁଛୁଁ ଯେ ଏଇଟା ତୁରନ୍ତ ଏଇ ଆମର୍ କାର୍ଯ୍ୟଟା ସମାଧାନ କେନ୍ତି କରବେ, ସେଥିପ୍ରତି ଆମେ ଧ୍ୟାନ ଦିଅନ୍ତୁ। ଖାଲି ଏତ୍କି ନୁହେଁସେ, ସ୍କୁଲନେ ଲାଗି ରହିଛେ ଯାହାକେ ଯେତେ ସମସ୍ୟା। ଆବଶ୍ୟକ ହିସାବେ ସ୍କୁଲ ଘର ନାଇଁନ। ପ୍ରଥମନୁ ଅଷ୍ଟମ ଶ୍ରେଣୀ ଲାଗିରି ମାତ୍ର ତିନଟା କୋଠରୀ ଅଛେ। ଗୁଟେ କୋଠରୀର ଆଜବେଷ୍ଟର ଭାଙ୍ଗି ଯାଇଥିବାର ବେଲକେ ଝରକାର କାନ୍ଥି ଭାଙ୍ଗି ଗଲାନ। କେତେବେଲେ ଯେ ଦୁର୍ଘଟଣା ଘଟବା, କିଛି କହି ନାଇଁ ହୁଏ। ଇହାଦେ ସ୍କୁଲନେ 100 ଜଣ ଛାତ୍ରଛାତ୍ରୀ ପାଠ ପଢୁଛନ୍। ଇ ବାବଦନେ ବାର ବାର ଅଭିଯୋଗ କଲେ ଭିଲ୍ କିଛି ପଦକ୍ଷେପ ନାଇଁ ନେବା। ବିଡିଓନୁ ମୂଲ କରି ଜିଲ୍ଲା ଶିକ୍ଷା ଅଧିକାରୀଙ୍କୁ ଲିଖିତ ଅଭିଯୋଗ କଲେ ବି କିଛି କାମ ନାଇଁ ହେବା। ଆଜକୁ ପ୍ରାୟ 6 ମାସ ଖଣ୍ଡେ ହେଇଗଲାନ, ଏଇ ପାଣି ଆମର ରାସ୍ତା ଉପରେ ଅଛେ, ଯାହା ଫଳରେ କି ଛୁଆମାନେ ପଢ଼ି ଯିବାରେ ବହୁତ ଅସୁବିଧା ହଉଛେ। ଏଇ ପାଣି ଭିତର ଦେଇକି ଯା ଆସ କରୁଛନ୍, ଆଉ ଛୁଆମାନଙ୍କୁ ଶେଷରେ କିଛି ରୋଗ ବାଗ ହେବା ବି ପାଣିରେ ସବୁବେଲେ ଯାଇ ଆସିକିରି। ଆରୁ ଆମର ପଞ୍ଚାୟତରୁ ଆରମ୍ଭ କରି କରି ଆମର ବ୍ଲକ ସ୍ତରକେ ମଧ୍ୟ ଗଲାନ, ସେଟା କିନ୍ତୁ ଆସିକିରି ଦେଖିକିରି ଯାଉଛନ୍, ଲେଖିକିରି ମଧ୍ୟ ଦିଆହେଇଛେ, ସେଟା କିଛି କାର୍ଯ୍ୟକାରୀ ନାଇଁ ହେବାର୍କେ। ଆର୍ ଇ ପାଣି ଲାଗି କିଛି ଗୁଟେ ସୁବ୍ୟବସ୍ଥା କରିଦେଲେ ଆମେ ଉପକୃତ ହେବୁ। ଦୀର୍ଘ ବର୍ଷେ ହେଲାନ ସ୍କୁଲରେ ପାଣି ଜମି ରହିଛେ, ଆର୍ ପିଲା ଛୁଆ ଯା ଆସି ନାଇଁ ପାରବାକେ। ତାପରେ ଗାଡ଼ି ମଟର ଆଉଛେ, 10 ଟଙ୍କା ବ୍ୟବହାର କରୁଛନ୍। ଏଇକା ଆମେ ସରପଞ୍ଚ କହିଲେ ନାଇଁ ଶୁନଲେ, ଜିଲ୍ଲା ପରିଷଦ କହିଲେ ନାଇଁ ଶୁନଲେ, ଜିଲ୍ଲାପାଳକୁ। ତାପରେ ଏନ୍ତା ହଉଛେ, କେନ୍ତା ଅସୁବିଧା, କାଣା ଏଥିରେ ପ୍ରତିକାର କରିପାରମା ନା କରିପାରମା? ଖରା ଦିନେ ତ ଯେନ୍ତା ସେନ୍ତା ଚଲି ଯାଉଛେ, ହେଲେ ବର୍ଷା ଦିନର ଦୁଃଖ କହେଲେ ନାଇଁ ସରେ। ଆର୍ କେତେ ଦିନ ସ୍କୁଲ ପିଲା ହଇରାଣ ହେବେ? କେବେ ହେବା ଡ୍ରେନେଜ ବ୍ୟବସ୍ଥା? ପଡ଼ବା କେଁ ବୌଦ୍ଧ ଜିଲ୍ଲାପାଳଙ୍କର ନଜର? ବୌଦ୍ଧନୁ ସୀତାକାନ୍ତ ସିଂଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।